ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଇଟା ଦେଖୁନ୍, ଇଟା ଆମେ ଆସିଛୁଁ ଖଡ଼ିଆଖାଲି ହସ୍ପିଟାଲ। ମତେ ଟିକେ ଭଲ୍ ଲାଗୁଥିଲା, ଦୁର୍ବଳ ଲାଗୁଥିଲା, ଝାଡ଼ା ଜର୍ ହେଇଯାଇଥିଲା ବୋଲେ ଭଲ୍ ଲାଗୁଥିଲା ବୋଲେ ଇଟା କେତେ କେତେ ଦୁର୍ବଳ ଲାଗଲା ବୋଲେ ଇଟା ଆମେ ଆସିଛୁଁ ଦେଖାବା ଲାଗି ଖଡ଼ିଆଖାଲି ହସ୍ପିଟାଲକେ। ଆଉ ଏଥର ଇଟା ମୌସମ୍ ଖରା, ସକାଲେ ଖରା କରିଦଉଛି, ରାତି ପାଏନ୍ ବର୍ଷି ଦଉଛି ବୋଲେ ସମସ୍ତଙ୍କୁ ଝାଡ଼ା ଜର୍ ହେଇଯାଉଛି। ଆଉ ଇଟା ଦେଖାବା ଲାଗି ଇଟା ଆସିଛୁଁ, ଲାଇନ୍ ଲଗେଇଛୁଁ। ଇଟା ବେଶୀ ଭିଡ଼୍ ନି ଥାଇ, ଜଣେ ଦେଖଉଛନ୍, ଆଉ ଲେଡ଼ିଜ୍ ଗୁଟେ ଠିଆ ହେଇଛନ୍, ଆଉ ଆମେ ଇଟା ଦେଖାବା ଲାଗି ଇଟା ଯାଇଛୁଁ। କାଲି ଦିନେ ଛୁଣା ଦିନେ ଆସବ କହିଲେ, କାଲି ଆସବ କହିଲେ। ଦୋକାନ ନି ଯାଇ? ହଁ, ଦିନେ ଛୁଣା। ଦୋକାନ ନି ଯାଇ? ସତ୍ କଥା କହବୁ ବୋଲେ ଇଞ୍ଜେକ୍ସନ୍ ନି ଦିଅନ୍। ହଁ। ସତ୍ କଥା କହବୁ ବୋଲେ। କେନ୍ତା କଲା ବତା ତ? ଦେ, ସତ୍ କଥା କହବୁ ବୋଲେ ଇଞ୍ଜେକ୍ସନ୍ ନି ଦିଅ। ଆଉ ଝୁଟ୍ କହବୁ ବୋଲେ ଇଞ୍ଜେକ୍ସନ୍ ଦେ। ଏନ୍ତା ଆଁପିଲା କେଁ? ହେଁ? କେ ନଖେ କି ମୁହେଁ? ଏନ୍ତା ଆଁପି ଦେଲା। ସତ୍ କଥା କହ, ନାହେଲେ ଫେର୍ ଇଞ୍ଜେକ୍ସନ୍ ଦେବି ଫେର୍। ଆଁପିଛେ ତ? ଫେର୍ ଠକୁଛୁ କାଏଁ ତୁଇ? କିଏ ଆଁପିଛେ ଛୁଆ? ଆଉ ଇଟା ଦେଖୁନ୍, ଇ ବାବୁ ଛୁଆକେ କିନି ବୁଲନ୍ତା କୁକୁର୍ ଗୁଟେ ଚାବି ଦେଇଛେ। ବୋଲେ ଇଟା ତାର୍ ବାବା ସତ୍ କରି କହ, କେନ୍ତା କଲା ଯେ, ଚାବଲା କି ଆଁପରଲା ଯେ କହିକିରି ଇଟା କହୁଛନ୍। ବୋଲେ ସେ ଘାଏ କହେସି ମୁହେଁ ଚାବି ଦେଲା, ଆଉ ଘାଏ କହେସି ଆଁପରି ଦେଲା। ବୋଲେ ହେଥିଲାଗି ତାର୍ ବାପା ସତ୍ କଥା କହ, ସତ୍ କଥା କହ କହିକରି କହୁଛନ୍। ଆଉ ଆଜକାଲି ଏନ୍ତା କୁକୁର୍ ମାନକେ ଦେଖଲେ ଧୁରୁଁ ଛାଡ଼ବାର୍ କଥା ରେ ବୁଆ, ଚାବି ଦେସନ୍। ମତେ ତ ବହୁତ୍ ଡର୍ ଲାଗ୍ସି କୁକୁର୍ ମାନକେ। ମୁଇଁ କୁକୁର୍ ଆଉଥିଲେ ସାଇଡ୍ ଦେସି ତାହାକୁ। ବୋଲେ ଇଟା ଡାକ୍ତରକେ ଦେଖାବା ଇଟା ଆସିଛନ୍। ଖାଁସି ଖୁସା ହଉଛେ କହେମା। ନା ତ ବନେଇନି ଟିକେ। ଆଉ ଇଟା ଦେଖୁନ୍, ଡକ୍ଟରକେ ଦେଖାଲୁଁ ବୋଲେ, ଡକ୍ଟର ଇଟା ସାଲାଇନ୍ ନେଇଯାଅ, ଏତେ ଦୁର୍ବଳ ଲାଗୁଛେ, ଦୁଇଟା ସାଲାଇନ୍ କହେଲେ। ଆଉ ଝାଡ଼ା ଜର୍ ହଉଥିଲା, ଦୁର୍ବଳ ଲାଗୁଛେ କହେଲି ବୋଲେ ଇଟା ସାଲାଇନ୍ ଲେଖି ଦେଇଛନ୍। ଆଉ ଇଟା ଯାଉଛୁଁ, ଇଟା ସେ ରୁମ୍ ଇଟା ଆଡମିଟ୍ ହେବି ଆଉ ସାଲାଇନ୍ ଦେବେ କହୁନ୍। ଆଉ ସାଲାଇନ୍ ଦେଇ ହେଲି ବୋଲେ ଭଲ୍ ବି ଲାଗଲା ଆଉ ଦୁର୍ବଳ ଲାଗଲା, କାଏଁ କି ଝାଡ଼ା ଜର୍ ହେଇଯାଇଛେ, ଆଉ ଫିର୍ ବାବୁ ଛୁଆ ଖାଉଛେ ବୋଲେ ଫିର୍ କେତନି କେତେ ଦୁର୍ବଳ ଲାଗୁଥିଲା। ଆଉ ଇଟା ଦୁଇଟା ରୁମ୍ ଅଛି, ଗୁଟେଟା ଜେନ୍ଟସ୍ ମାନକର୍ ଆଉ ଗୁଟେଟା ଲେଡ଼ିସ୍ ମାନକର୍। ଆଉ ଇଟା କେତେ, ତିନିଟା କେତେ ଇଟା ପେସେଣ୍ଟ ଥିଲେ। ସେନୁ ମୁଇଁ ଇଟା ସାଲାଇନ୍ ଦେଲି, ଆଉ ବି ଜଣେ ସାଲାଇନ୍ ଦଉଥିଲେ। ଆଉ ସେନୁ ଇଟା ମୁଇଁ ଗଲି, ମୁଇଁ ବି ଗୁଟେ ଦେଲି, ଆଉ ଜଣେ ବି ଦୁଇଟା, ଗୁଟେ ଛୁଆ ଆଉ ଗୁଟେ ଲେଡ଼ିସ୍ଟା ଫିର୍ ପଛେ ଆଏସନ୍ ଦେବାର୍ ଲାଗି ସାଲାଇନ୍ କହୁନ୍। ଆଉ ଆମେ ଏନ୍ତା ଦୁଇଟା ସାଲାଇନ୍ ଦେବେ, ଜଲ୍ଦି ସରିଯିବା ଭାବୁଥିଲୁ, ଭାବଲୁ ଆଉ ଜଲ୍ଦି ପଲେଇ ଆଉଁ କହେଲୁ ଘରକେ, କିନ୍ତୁ ସେଟା କେତେ ପୁରା ବଜିଗଲା, 2-2:30 ବଜିଗଲା ଦୁଇଟା ସାଲାଇନ୍ ସରବାର୍କେ। ଆଉ ବାବୁ ତ ମୋର୍ ସଙ୍ଗେ ଶୁଇ ଯାଇଥିଲା ବେଡ୍ ଥି। ଆଉ ଏଇଟା ଦେଖୁନ୍, ଏଇଟା ଶୁଇକିରି ଉଠଲା, ତାର୍ ବାପା ନେ ପାଇ ହେଇଛେ। ଆଉ ହେଦିନ ନା ଟିକେ କମ୍ ଖରା ଥିଲା, 12 ବଜେ ଯାକର୍ ତ ଖରା ନି ଯାଉଥିଲା, ସେନୁ ପଛେକା ଝାଉଁ ଖରା ମାନେ ଦେଲା, କାଏଁଯେକି ସବୁ ଝରକା ମାନେ ପୁରା ଅଡ଼ାଲା ହେଇଥିଲା କିନି ବୋଲେ ସବୁ ପବନ ଢୁକୁଥିଲା। ଆଉ ଇଟା ଦେଖୁନ୍, ଇଟା ଗୁଟେ ସାଲାଇନ୍ ସରଲା, 1 ବଜେ ନେକା, ସେନୁ ଖାଇବାର୍ ଲାଗି ଦେଲେ ମିଲ୍। ଆଉ ଇଟା ଫେର୍ ଲଗେଇଛନ୍ 2 ନମ୍ବର୍ ସାଲାଇନ୍। ଇଟା ବାବୁକେ ତାର୍ ବାପା ପାଇ କରିଛନ୍, ଶୁଇକିରି ଉଠଲା, ଆଉ ଇଟା ପାଏନ୍ ପିଉଛନ୍। ଆଉ ଖରା ଯେନ୍ ଖରା ଦଉଛି ଯେ କାଣା, ଛୁଆମାନକେ ଥରେ ଥରେ ପାଏନ୍ ପିଇ ଲାଗ୍ସି ବୋଲେ ତ ଶୁଇକିରି ଉଠଲା କି ଇଟା ପାଏନ୍ ପିଉଛନ୍। ଆଉ ମତେ ତ ସାଲାଇନ୍ ଲାଗିଛେ କହୁନ୍ ବୋଲେ ଇଟା ମୋର୍ ପାଖେ ଖାଲି ଶୁଇସି ଆଉ ବସିଥିଲେ ବସିକିରି ଖେଲସି। ପାଇ ତ କରି ନି ପାରବାର୍ କଣ, ସାଲାଇନ୍ ଟା ସରଲେ ଯାଇକିରି। ସଫାଇ କରମୁ। ଆଉ ଇନେ ଦେଖୁନ୍, ବାବୁ ଇଟା ତାର୍ ବାପାର୍ ଚାବି ଖେଲୁଛେ। ଆଉ ହେଦିନ ଦୁଇଟା ସିଲାଇନ୍ ଦଉନ୍ ଦଉନ୍ ପୁରା 2 ବଜିଗଲା ବେଲେ ଆମେ ଟିକେ ଟାକଲୁ, ଖରାଟା ଟିକେ ଉହୁର୍ଲା, 3 ବଜେ ନେକା ଘରକେ ଆଇଲୁ। ଆଉ ଆଜିର୍ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକି କହେବେ। ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଫିର୍ ଦେଖା।